ହ୍ୟାଲୋ ଗାଇସ୍, ବରଗଡ଼ ଡିଷ୍ଟ୍ରିକ୍ଟକେ ଆମେ ବାଏ ବାଏ କହିକରି ମାଲକାନଗିରି ଡିଷ୍ଟ୍ରିକ୍ଟକେ ୱେଲକମ୍ କରିଦେଲୁନ। ତ ଆମେ ମାଲକାନଗିରିକେ ପହଞ୍ଚି ଗଲୁନ। ତ ଆମେ ଯେନୁ ରହେସୁଁ ସେଟା ବହୁତ ଦୂର ନିନ, ପାଖେ ଅଛେ ଯେ ଆମେ ଗାଡ଼ି ବସବାର୍କେ କି ଗାଡ଼ି ନୁ ଉତରି କରି ଘରକେ ଆସଲେ ଆମେ ଚାଲି ଚାଲି ହି ଆସୁ। ତ ବର୍ଷା ହେବା ବାଗିର୍ ଲାଗୁଛେ, ତ ଆମେ ଟିକେ ଜଲ୍ଦି ଜଲ୍ଦି ବି ଘରକେ ଯାଉଥିଲୁ। ତ ଆମର୍ ଭାଗ୍ୟ ଭଲ୍ ହେ କି ଆମେ ଘରକେ ପହଞ୍ଚି ସାରଲୁ କି ବର୍ଷା ଷ୍ଟାର୍ଟ ହେଇଯାସି। ତ ନିନିକେ ଧରି କରି ଯିବାଟା ଟିକେ ଟାୟାର୍ଡ ହେ, କାହେ ଥଣ୍ଡା ଜର୍ ଧରିଦେବା ନିନିକେ। ତ ଆମେ ଲକ୍ ଖୋଲି କରି ଘରକେ ପ୍ରବେଶ କରିଦେସୁ। ଘରକେ ପ୍ରବେଶ କରି ସାରସୁଁ କି ନିନି ଲାଗି କ୍ୟୁଟ୍ଟେ ଛଟା ଘିନି ଦେଇଥିସନ୍, ଯେନ୍ଟା କି ବାହାର କରିଦେସନ୍ ଯେ ନିନି ତାକେ ଖେଲ୍ସି। କେନ୍ତା କ୍ୟୁଟ୍ଟେ ଛଟା। ନିନି ବହୁତ ଉସତ ହେଉଥିସି, ଖେଲୁଥିସି। ଆଜିର ବ୍ଲଗ୍ ଏତ୍କି ରହୁଛି।